ନମସ୍କାର, ଜୟ ଜଗନ୍ନାଥ, ଜୟ ମା ସମଲେଇ। ଆପଣମାନେ କେନ୍ତା ଅଛନ୍? ଆମେ ବହୁତ ବଢ଼ିଆ ଅଛୁ। ଦେଖୁନ୍ ସାଙ୍ଗମାନେ, ଆମେ ଏଇଟା ଫାଟକ୍‌କେ ଚାଲବାର୍ ଲାଗି ଆସିଛୁ ଇଭିନିଂରେ। ଖରା ଟିକେ ଟିକେ କରୁଛି ତାଲି। ଆଉ ଫାଟକ୍‌ରେ କେତେଟା ଗଛ୍ ଅଛି ମୁଇଁ ଦେଖାମି, ଯେନ୍ଟା ଗାଁରେ ମିଲସି। ଦେଖୁନ୍, ଏଠାନେ ଏଇଟା ଅଛେ ତୁତ୍ ଗଛ୍, ବହୁତଟେ ତୁତ୍ ଫଲିଛେ ଆଉ ପାଚିଛେ ବି। ଦେଖୁନ୍ ସାଙ୍ଗମାନେ, କେତେ ମାନେ ତୁତ୍ ପାଚିଛେ ଯେ ଏଇଟା ପୁରା ଦେଶୀ ତୁତ୍ ଏ, ଛୋଟ ଛୋଟଟା। ଫାଟକ୍‌ରେ ବହଲ୍ ଗଛ୍ ବହୁତଟେ ଅଛେ, ତ ବହଲ୍ କଡ଼ ହେଲାନ କି ନାଇଁ ଯେ, ଚାଲ ଦେଖମା। ଦେଖୁନ୍ ସାଙ୍ଗମାନେ, ଏଠାନେ ଏଟା ଫାଟକ୍‌ନୁ ବସିଛୁଁ ଯେ ଆମର୍ ସୋହନ ଏଠାନେ ବି ଛାଡ଼ବାର୍ ନି, ଗେଲ ଲାଡ଼ ଚାଲିଛେ ତାର୍। ଆଉ ବହଲ୍ ଗଛ୍ ମାନେ ବହୁତଟେ ଥିଲା, ବାକି କାଟି ଦେଇଛନ୍ ଏଥର, କେନ୍ତା ଯେ ନାଇଁନ। ଗଲା ବର୍ଷ ଥିଲା ଯେ ଆମେ ନେଇଥିଲୁ ଏଠାନୁ ବହଲ୍ କଡ଼। ଆଉ ଗଲା ବର୍ଷ ତୁଲିଥିଲୁ ଯେ ବହୁତଟେ ଲୋକ୍ ପଚରିଥିଲେ, ମାନେ ଖାଏସନ୍ କି କେନ୍ତା, ଏଇଟା ଖାଏସନ୍ କେ, କେନ୍ତା କରି କରସନ୍ ବୋଲିକରି। ଏ ଜାଗାରେ ଏଇଟା ଗଛ୍ ମାନେ ଥିଲା, ତ ନାଇଁନ। ଫାଟକ୍‌ରେ ଆସିକରି ଟିକେ ବସଲେ ଯେତେ ବଢ଼ିଆ ଲାଗ୍ସି ଯେ ସନ୍ଧ୍ୟା ଟାଇମ୍‌ରେ। ଦେଖୁନ୍, ସୋହନ ଖାଲି ଖେଲବାରେ ଲାଗିଛେ, ଦୌଡ଼ୁଛେ, ଆଉ ତା ସ୍ୟାଣ୍ଡେଲ୍ ଖୁଲି ଦେଇଛେ, ଖାଲି ପାଦରେ ଦୌଡ଼ିମି ବୋଇଲା। ଦେଖୁନ୍ ସାଙ୍ଗମାନେ, ଚପଲକେ ଗୁଡ଼ା ପିନ୍ଧସନ୍ କି ହାତେ ଧରି କରି ଯାଏସନ୍ ଯେ ଆମର୍ ସୋହନ ଇଟା ହାତେ ଧରି କରି ଯାଉଛେ। ନି ପିନ୍ଧ କେ ଚପଲ? ହେଁ? ଯେତେ କହିଲେ ମାନବାର୍ ନି, ପିନ୍ଧ ବୋଇଲେ। ଚପଲକେ ପରେ ହାତେ ଧରି କରି ଯାଏସନ୍ ବୁଆ। ପିନ୍ଧି ଦିଅ, ଚପଲ ପିନ୍ଧି ଦିଅ ବାବୁ। ପିନ୍ଧି ଦିଅ, ଏନ ବସ, ପିନ୍ଧ। ଦେଖୁନ୍ ସାଙ୍ଗମାନେ, ଇନ ଏଟା ବହଲ୍ ଗଛ୍ ଥିଲା, ଏଟା ତ ବାକି କାଟି ଦେଇଛନ୍, ଫଲ୍ ଫଲି ଗଲାନ ଏଟା। କାଟି ଦେଇଛନ୍, ବଡ଼ ବଡ଼ ଗଛ୍ ଥିଲା ନେଲେ। ଦେଖୁନ୍, ଫଲ୍ ହେଇଗଲାନ। ପୁରା ଫଲ୍ ହେଇଗଲାନ ଏଟା। ତ ସାଙ୍ଗମାନେ, ସନ୍ଧ୍ୟା ହେଇଯାଇଥିଲାନ, ଟାଇମ୍ ହେଇଗଲାନ 7 ବାଜିଲାନ, ସନ୍ଧ୍ୟା 7 ବାଜିଲାନ ବେଲେ, ବେଲ୍ ବୁଡ଼ି ଗଲେ କାଣା ହେସି କି ମଶା ଚାପସନ୍, ବାହାରେ ବେଶୀ ଟାଇମ୍ ରହି ନି ହୁଏ। ତ ଫାଟକରୁ ପଲେଇ ଆସ୍ଲୁ। ଆଉ ଦେଖୁନ୍, ଆସ୍ଲା ବାଟେ ଏଇଟା ଅଟା 2 କିଲୋ ଆନିକରି ଆସିଛେ ମିଲ୍‌ନୁ। ଆଉ ପୁରା ଗରମ ଅଛି ଇହାଦେ, ମାନେ ଇହାଦେ କାହ୍ଲାଟା ଏ ମିଲ୍‌ରୁ। ପୁରା ଗରମ ଗରମ ଅଛି, ଅଟାକେ ଟିକେ ଶୀତଲା ଲାଗିକିରି ଡବାରେ ଭରମି। ଆଉ ଏଇଟା ମୋ ଲାଗି ଗୁଟେ ଆନଲି ସୌନ୍ଦର୍ଯ୍ୟର ଫେସ୍ ୱାଶ୍, ପତଞ୍ଜଲିର। ମାନେ ମତେ ଏଇ ଫେସ୍ ୱାଶ୍ ମୂଲରୁ ବହୁତ ବଢ଼ିଆ ଲାଗ୍ସି, ଟୁକେଲ୍ ବେଲୁ ଏକା ଏଇଟା ମାଖୁଛେଁ ମୁଇଁ, ସୌନ୍ଦର୍ଯ୍ୟ ଫେସ୍ ୱାଶ୍। ତ ଆମେ ଗାଁକେ ତ ଯାଇଥିଲୁ, 2 ଦିନ ଆଗରୁ ଆଇଛୁଁ। ଶନିବାର, ଆମେ ଏଠାନ୍‌କେ ଶୁକ୍ରବାର ଦିନ ପହଞ୍ଚିଛୁଁ ହେଲା। ଆଉ ଦେଖୁନ୍, ମୁଁ ଭରାଭରି ବି ଭଲ୍ କରି ନି କରବାର୍ ଥିଲି, ସବୁ ବେଗ୍ ମାନେ ଏଠାନେ, ମାନେ ଏଇଟା ବେଗ୍ ମାନେ ଏଠାନେ ରଖିଦେଇଛେଁ। ଆଉ ବାସ୍ ଖାଲି ଘର୍ ଘୁରା ଟିକେ ସାଫ୍ କରିଦେଇଛେଁ ସବୁଆଡ଼େ। ଆମର୍ ବେଗ୍ ମାନେ ବି ଅଛେ ତାଲି, ନି ରଖବାର୍ ତାଲି। ଆଉ ଗାଁରୁ ବହୁତଟେ ଜିନିଷ୍ ମାନେ ମୁଁ ଧରି କରି ଆସିଛେଁ। ଦେଖେଇ ଦଉଛେଁ। ଦେଖୁନ୍, କିଚେନ୍ ଉପରେ ରଖିଦେଇଛେଁ ନ। ଗାଁରୁ ଆନିଛେଁ ବଡ଼ି, କଖାରୁ ବଡ଼ି, ଆଉ ଗାଁରୁ ଏଇଟା ଚିଙ୍ଗୁଡ଼ି ବି ଆନିଛେଁ, ବଡ଼ ବଡ଼ଟା ଟିକେ ମିଡ଼ିୟମ୍ ସାଇଜ୍ ଅଛେ, ଆଉ ଦେଶୀ ଚିଙ୍ଗୁଡ଼ି ଭଲ୍ ଲାଗ୍ବା ବୋଲିକରି। ଆଉ ଏଇଟା ଅଛେ ତ ଭଜା ବଡ଼ି, ଭଜା ବଡ଼ି ବି ଆନିଛେଁ। ଦେଖୁନ୍, ବଡ଼ ବଡ଼ଟା ହେଲା। ଭଜା ବଡ଼ି ଆନିଛେଁ। ଏଇଟା ତ ବଡ଼ି ଚିଙ୍ଗୁଡ଼ି ମାନେ ଏନ ରଖିଦେଇଛେଁ, ବାକି ଲିଆ ବଡ଼ି ବି ଆନିଛେଁ। ମୋ ଶାଶୁ ଲିଆ ବଡ଼ି ବି ପକେଇ ଦେଇଥିଲେ, ଆଉ ବହୁତ ବଢ଼ିଆ ହେଇଛେ। ଦାଏଲ୍ ମାନେ ଆନିଛେଁ, ମୁଗ୍ ଦାଏଲ୍, ରେହେଡ଼ି ଦାଏଲ୍, ଏନ୍ତା କଞ୍ଚା ମୁଗ୍ ଗଜା ଖାଇବାର୍ ଲାଗି ମୋର୍ ମା ପଠେଇ ଦେଇଥିଲେ। ଆଉ କାଣା ଆନିଛେଁ କାଁ? ହଁ, ଅଏଲା ଆଚାର୍ ଟିକେ ଆନିଛେଁ। ଆମର୍ ସନ ଅଏଲା ଆଚାର୍ ଖେସି ବୋଲିକରି, ତାର୍ ଲାଗି ଅଏଲା ଆଚାର୍ ଆନିଛେଁ। ଆଗରୁ ଆମ୍ ଆଚାର୍ ଆନିଥିଲୁ, ଆମ୍ ଆଚାର୍ ଅଛେ ତାଲି। ତ ଏଇ ବର୍ଷ ଆମ୍ ଆସ୍ଲାନ, ତ ଶାଶୁ ମା'କେ କହିଛେଁ ଯେ ଆମ୍ ଫ୍ରେଶଟା ବନେଇ ଦେଇଥିବେ। ଆଉ ଥରିକେ ଗଲେ ନୂଆଖାଇକେ ଗଲେ ଆନିକରି ଆସ୍ମୁ। ରୁଟି ଟିକେ କରିଦେମି। ଆଉ ଇନ ଥଣ୍ଡା ଲାଗୁଛେ ଯେହେତୁ, ମାନେ ଥଣ୍ଡା ଟିକେ ଟିକେ ଅଛେ ତାଲି, ଆଉ ଗାଜର ବି ମିଲୁଛେ ତାଲି, ତ ଗାଜର ହାଲବା ଟିକେ କରିଦେମି। ଗାଜର ହାଲବା ମାନେ 2-3 ଦିନ ଯେନ୍ତା ଯିବା ହେନ୍ତା କରମି। ଏଟା 3 କିଲୋ ଗାଜର ଅନା ହେଇଛେ। ତ ଦେଖୁନ୍, ଏଟା ମୁଇଁ ଛାଞ୍ଚି ଦେଇଛେଁ, ପୁରା ଛାଞ୍ଚି ଦେଇଛେଁ, କାଟି ଦେଇଛେଁ ଦୁଇ ସାଇଡ୍ ଆଡ଼ୁ। ଏଟା ରେଡି କରିଦେଇଛେଁ, ଖାଲି ସହର ବାପା ଆସିଲେ କଦ୍ଦୁକସ୍ କରବେ। ମାନେ ମତେ ଗାଜର ହାଲବା ଯେତେ ବନା ବେଲେ ବନେଇଦେମି, ଠିଆ ହେଇକରି ପଛେ ବନେଇଦେମି, ହେଲେ କଦ୍ଦୁକସ୍ କରବାର୍ ଲାଗି କିଆ ଲାଗି ବହୁତ କଦରା ଲାଗ୍ସି। ଆଉ ହାତ୍ ଛିଇ ଯାଏସି ହୋ, ଏନ୍ତା ଏନ୍ତା କରି ଘସି ଘସି କରି। ତ ସେଥିର୍ଲାଗି ସହର ବାପା କରବେ ସେ କାମଟା। ଏବେ ରୁଟି ଟିକେ ଚିଟକି ଦେସି, ରୁଟି ବନେଇଦେମି ବୋଲି ଭାବୁଛେଁ ଆଜିକା। ଦେଖୁନ୍ ସାଙ୍ଗମାନେ, ଏଠାନେ ସହର ବାପା ତାକର୍ କାମରେ ଲାଗି ପଡ଼ଲେନ, ଗାଜର କଦ୍ଦୁକସ୍ କରିଦଉଛନ୍। ଆଜିକା ପୁରା 3 କିଲୋ ଗାଜର କଦ୍ଦୁକସ୍ କରା ହଉଛେ ଗାଜର ହାଲବା ବନାବାର୍ ଲାଗି। ଆଉ 1.5 ଲିଟର ଗୁରସ୍ ସେନ ଗରମ କରିଦେଇଛେଁ। ଆଉ ଇଆଡ଼େ ଏଟା ବସାଲିନ ଗାଜର ଅଧା, ମାନେ ଧରବା ବୋଲିକରି ଏଇଟା ଅଧା ସଫ୍ଟ କରିଦଉଛେଁ। ଆଉ ସିଆଡ଼େ ତ କୁରୁଛନ୍ ତାହେଲେ ସହର ବାପା। ଘି ଟିକେ ଦେଇଛେଁ, ଘି ବନେଇ କରି ଗୁଟେ ଚାମଚ ଦେଇଛେଁ। ଆଉ ଫ୍ରାଏ କରିଦେମି ଏଟାକେ ଟିକେ, ମାନେ ଭାଜିଦେମି, କି ଏଥିର ପାଣି ଅଂଶ ଯେତେ ସବୁ ମରିଯିବା। ତାରପରେ ଗୁରସ୍ ଦେଇକରି ଫୁଟାମା। ଗୁରସ୍ ଅଟି ଗଲା ପରେ କାଣା କରବାର୍ ଅଛି କି ଚିନି ନହେଲେ ଗୁଡ଼୍, ଯେଉଁଥିରେ ଆପଣମାନେ ବନାବାର୍କେ ଚାହିଁବେ, ସେଟାକେ ଦେଇଦେବେ। ତାପରେ ସେ ଟିକେ ଅଣ୍ଟି ଯିବା, ଡ୍ରାଏ ଫ୍ରୁଟ୍ ଭାଜି କରି ଦେଇଦେଲେ ଗାଜର ହାଲୁଆ ହେଇଯିବା। ଗାଜର ହାଲୁଆର ରେସିପି ତ ସେୟାର କରି ସାରିଛେଁ ସର୍ଟ ଭିଡ଼ିଓରେ, ଯଦି ବନାବାର୍ ଲାଗି ଚାହିଁବେ ବୋଇଲେ ଦେଖିଦେବେ। ଆଜିକା ଫୁଲ୍ ଭିଡ଼ିଓ ନି ଦିଏନ। ଦେଖୁନ୍ ସାଙ୍ଗମାନେ, 3 କେଜି ଗାଜର କେତେ ହେଇଛେ ଯେ। ଦେଖୁନ୍, ଏଟା ଗାଜର ହାଲବା ହେଇଗଲା। ଆଜି ରାତିରେ ଗାଜର ହାଲବା ଆଉ ରୁଟି ମିଶା ଖାଇଦେମାନ। ଗାଜର ହାଲବାରେ ବହୁତ ଟାଇମ୍ ଲାଗିଗଲା ବନାଲି ବେଲେ, ତ ଆଉ ତୁନ୍ ତୁନାନି ରାନ୍ଧିନ, ଏତିକି ତ ଭଲ୍ ଲାଗିବା। ସେ ଭିଡ଼ିଓକେ ଏଠାନେ ରଖୁଛେନ। ଯଦି ଭିଡ଼ିଓ ଭଲ୍ ଲାଗଲା ବେଲେ ଭିଡ଼ିଓକେ ଲାଇକ୍ ଟେ କରବେ, ଚ୍ୟାନେଲ୍କେ ସବସ୍କ୍ରାଇବ୍ କରବେ ଆଉ ବହୁତ ମାତ୍ରାରେ ସେୟାର କରବେ।